ଆଜି ଯଦି ତୁମେ ଜୟ ମା ସମଲେଇ ବୋଲି ତୁମର ମୁହଁନୁ ବାହାରିଛେ, ଏଟା 100% ମୁଇଁ ଯେନ୍ ଆୱାଜ ବାହାର କରିଛେ ପଶ୍ଚିମ ଓଡ଼ିଶା ଲାଗି, ହେଥିର୍ ଲାଗି ବାହାରିଛେ। କାଣା କହୁଛନ୍ ଭାଇମାନେ? ଜୁହାର ପପୁ ପମ୍ପମ୍ ବାବୁ, ମୁଇଁ ଗୁଟେ ଦେଖଲି ତୁମର ଗୁଟେ ମ୍ୟୁଜିକ ଭିଡିଓଟେ, ଯେନ୍ଟା ମ୍ୟୁଜିକ ଭିଡିଓ ମାନେ ମ୍ୟୁଜିକ ଅଡିଓ ଗୁଟେ ଶୁନଲି, ଯେନ୍ ଫିଲ୍ମ ଇଣ୍ଡଷ୍ଟ୍ରି, ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି ବିଷୟରେ ଯେନ୍ ଲେଖିକିରି ଯେନ୍ ପକେଇଛ। ଆଉ କିଛି ଭାବି ଚିନ୍ତି ଖେଳ ଖେଳୁଛନ୍ତି, ଓଡ଼ିଶାକୁ ଭାଗ କରି ହାତ ଯୋଡୁଛନ୍ତି ଭାଇରେ, ହାତ ଯୋଡୁଛନ୍ତି। ଆରେ ଭାଇ, ଏ ଓଡ଼ିଶାଟା କଣ ମାଟି କଣ୍ଢେଇ ନା ବେଳାଭୂଇଁରେ ବାଲି ଘର ଯାଇ ଭାଙ୍ଗିଦେବେ? ଲକ୍ଷ ଲକ୍ଷ ଲୋକଙ୍କର, କୋଟି କୋଟି ଲୋକଙ୍କର ବଳିଦାନ ଇଏ। ଜୟ ଜଗନ୍ନାଥ, ଜୟ ମା ସମଲେଇ। ବହୁତ ଖୁସି ଲାଗଲା ଶୁନିକିରି, ପୁରା ରିଅଲ କଥା ମାନେ କହିଛ। କିନ୍ତୁ ସେଥିରେ ଗୁଟେ କଥାଟେ ବି କହିଛ ଯେ କିଛି ଲୋକ ଅଛନ୍ ଯେନ୍ ମାନେ ଓଡ଼ିଶାକେ ଭାଗ ଭାଗ କରବାର୍ ଲାଗି ଚାହୁଁଛନ୍ ଆଉ ହାତ ଯୋଡୁଛନ୍ ବୋଲି। ସେଟା କାହାର ଲାଗି କହିଛ ତ ସବେ ଜାନିଛନ୍, ସେଟା ମୋର୍ କହବାର୍ ନାଇଁନ। କିନ୍ତୁ ସବୁଥିରୁ ବେଶୀ ମତେ ଖୁସି ଲାଗଲା କାଣା ଜାନିଛ? ଯେ ତୁମେ ଜୟ ଜଗନ୍ନାଥ ସାଙ୍ଗେ ଜୟ ମା ସମଲେଇ କହିଛ। ଆଜି ତକ୍ ନାଇଁ କହୁଥେ। ମୁଇଁ ପଶ୍ଚିମ ଓଡ଼ିଶା ବିଷୟରେ ଏତ୍କି ଆୱାଜ କଲି ବୋଲିକିରି ଆଜି ତୁମର ମୁହଁରୁ ଜୟ ମା ସମଲେଇ ବାହାରଲା। ଏଟା ସତ୍ କଥା ଆଏ କି ନୁହେଁ? ଯଦି ସତ୍ କଥା ଆଏ, ବେଲେ ଏତ୍କି ଜାନିଥ, ମୁଇଁ ପଶ୍ଚିମ ଓଡ଼ିଶା ଲାଗି ଆୱାଜ କରମି। ଏଛେନ୍ ତ ଖାଲି ଜୟ ମା ସମଲେଇ ତୁମର ମୁହଁନୁ ବାହାରିଛେ। ଏତ୍କି ବଢିଆ ବଢିଆ ଜିନିଷ ଅଛେ ପଶ୍ଚିମ ଓଡ଼ିଶାରେ ନା, ସବୁ ଜିନିଷ ତୁମର ମୁହଁନୁ ବାହାରବା। ଯେନ୍ ଆର୍ଟିଷ୍ଟ ଅଛନ୍ ନା, ଇନୁ ବି ବିନ୍ଦୁ ବୈରାଗୀର ନାଁ ଶୁଣିଥିବ ତମେ, ବହୁତ କମାଲ କମେଡି କରସନ୍, ସେମାନଙ୍କୁ ସ୍କୋପ ନାଇଁ ମିଳି ଆଜି ତକ୍। ସେଥିରୁ ତ ବୈରାଗୀ ବାବୁ ଆଉ ନାଇଁ ନ ଦୁନିଆରେ, ବିନ୍ଦୁ ବାବୁ ଅଛନ୍, ସେ ବି ବହୁତ ବଢିଆ କମେଡି କରସନ୍। ମୁଇଁ ଜାନିଛେଁ ତୁମେ ତାଙ୍କର ଘରକେ ବି ଯାଇଛ, ବଟ୍ ମନେ ରଖିଥ, ଆଜି ଯଦି ତୁମେ ଜୟ ମା ସମଲେଇ ବୋଲି ତୁମର ମୁହଁନୁ ବାହାରିଛେ, ଏଟା 100% ମୁଇଁ ଯେନ୍ ଆୱାଜ ବାହାର କରିଛେଁ ପଶ୍ଚିମ ଓଡ଼ିଶା ଲାଗି, ହେଥିର୍ ଲାଗି ବାହାରିଛେ। କାଣା କହୁଛନ୍ ଭାଇମାନେ? ଆମର ପଶ୍ଚିମ ଓଡ଼ିଶା ଲାଗି ଲଢ଼ମା ତ? ଏନ୍ତା ଧୀରେ ଧୀରେ କିରି ଏନ୍ତା ସମସ୍ତେ ଆମର ବିଷୟରେ କହବାର ଆରମ୍ଭ କରବେ, ଆମର ପଶ୍ଚିମ ଓଡ଼ିଶାର ଉନ୍ନତି ଲାଗି ସଭେ କହବାର ଆରମ୍ଭ କରବେ। Thank you, thank you Pappu ପମ୍ ପମ୍, ଏନ୍ତା କହୁଥାଅ। ଜୁହାର।